ଗୁଡ୍ ଇଭିନିଂ ମୋର ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ମୁଇଁ ଫର୍ଷ୍ଟ ଟାଇମ୍ ୱାସିଂ ମେସିନ୍ ପାଖେ ଠିଆ ହେଇଛେଁ। କପଡ଼ା ଚିପଡ଼ା ହଉଛେ। ବାତ୍ୟା ମୋନ୍ଥା କି କାଣା ଆସିଥିଲା, ଯେତେ ଦିନର କପଡ଼ା ପଡ଼ିଥିଲା, ଦେଖୁନ୍, ଚିପଡ଼ି ଚିପଡ଼ି କରି ଏଠି ରଖା ହେବା, ଧୁଆ ହେଇଛେ, ଇନ ଚିପୁଡ଼ି କରି ଶୁଖେଇବି। କହବା ଗଲେ ସିରିୟସଲି ମୁଇଁ ଏଇଟା ଫର୍ଷ୍ଟ ଟାଇମ୍ ଏକ୍ସପିରିଏନ୍ସ ପାଖରୁ ଦେଖୁଛି କେନ୍ତା କାଣା। କେବେ ତ ସଫା ନାଇଁ କରେ, ହାତେ ହିଁ ସଫା କରିଛେ। ବାକି ମଣିଷକ ସିରିୟସଲି ବହୁତ ସୁଖ ନାଇଁ। ଚିପ୍ ଆର୍ ପୁତାକେ ଚେପାଇଛି। ଏ ବାବା, କାଁ କରୁଛୁ? ଗୁଟେ ଯେ ଦେଖୁଛ, ନଙ୍ଗଲୁ ହେଲା, ଟିଭି ସିଭି ଦେଖୁଛି। ତ ସନ୍ଧ୍ୟା ହେଇଛେ ଆଉ କପଡ଼ା ଧୁଆ ଚାଲିଛେ। ମୋର୍ ମୁଡ୍ ଟିକେ ଅଛେ ଚା ପିଇବା ଲାଗି, ତ ମୁଇଁ ଯାଉଛେଁ ଚା ପିଇବା ଲାଗି। ଜାନିଛନ୍ ତ ମୁଇଁ ଦୁଇ ଟାଇମ୍ ଚା ପିସେଁ, ଚା ନାଇଁ ପିଇଲେ ଭଲ୍ ବି ନାଇଁ ଲାଗେ। ଚା ଟିକେ ବନେଇ ମାଗଲି ବୋଲେ ନାଇଁ ବନେଇ ଦେବେ, ମୁଇଁ ନିଜେ ବନେଇମି, ପିଇମି ମୁଇଁ ନିଜେ। ବସେଇଛେଁ, ମୁଡ୍ ଟିକେ ଭଲ୍ ଲାଗ୍ବା ନା। ମତେ ବି ଇନ ବୋର୍ ଲାଗି ଯାଉଛେ ହେଲେ କାଁ କରିବି ମୁଇଁ? ଚିପି ଚିପି ତ ରଖଲୁ, ଫେର୍ ପାନି ଦେଲୁ କାଁ କରି? ପାନି ଦେଲୁ କାଁ? ପାନି। ଚିପୁଡ଼ି ହେବାରେ ତାର୍ ମନ। ଚିପି ଗଲେ ହେଥିର୍ ଲାଗି ଡାଲଲି କି ଓଦା ଓଦା ନାଇଁ ଯାତା କପଡ଼ା ନାଇଁ ନି। ହେଥିର୍ ଲାଗି ଡାଲି। ସବୁ ନାଇଁ ଡାଲନା କୋ, ଥୋ ନା। ଢିଲା ହୋ, ଭାଗବା ତ ହେ ତ ଭାଗଲା ହେ। ନାଇଁ କି? ଖାଲି ଓଦା ଖାଲି ହେଲା। ବେକାର ଗଲା ହେନ୍ତା ହେଲେ କମ୍ଫର୍ଟ ପାନି। ରଖି ହେଲେ ଥାଇ ଥିତେ। ଦୁସରା କପଡ଼ା ନା ଜାକି ଥିତେ। ଏନ୍ତା। ଚାଲୁ କର। ନା, ହୁଁ କଲେ ସୁଇଚ୍ ମାରିବ। ବାସ୍। ଚିପୁଡ଼ି। ଦେଖ ପାନି, ଦେଖ ପାନି। ଏ ବାବା, ପାନି ଯାଉଛେ ଦେଖ ରେ। ଏ ସୁନା, ପାନି ଦେଖ। ବୁକ୍, ଉପରକେ ବୁକ୍। ଉପରକେ ବୁକ୍। ବାବୁ, ମସିନ୍ ଚାଲୁଛେ, ମଟର। ମଟର ଚାଲୁଛେ। ଦେଖ, ଦୁଖାବା। ନମକିନ୍ ସାଙ୍ଗେ ଟିକେ ଚା। ଦେଖ ଟିକେ ଚା। ଗୋଟେ ଚିଡ଼ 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 କରୁଛି। ଭଲ୍ ଲାଗୁଛି ନା? ସାଧା ବାଲା ହଏ। ମୋର ଗୋଟେ ଭଲ୍ ନାଇଁ ଲାଗେ। ତାରପରେ ମୁଇଁ ବାହାରି ପଡ଼୍ସି ଏଇଟା ମୋର୍ ମାମୁଁ ଘରକେ, ତାଙ୍କର୍ ଘରେ ଡାକିଛନ୍, ସେ ବି ମୋର୍ ସାନ୍ ମାମୁଙ୍କର ସାନ୍ ପିଲା ଘରେ ଖାଇବା ଲାଗି ତାଙ୍କର୍ ଘରେ ରୋଷେଇ ହେଇଛେ ବୋଲେ ଆମେ ତାଙ୍କର୍ ଘରକେ ସବୁ ଲୋକ୍ ଯାଉଛୁଁ। ଆମେ ତ ବାବୁ ଆଉ ମୁଇଁ ଯିବା କଥା, କିନ୍ତୁ ପୁରା ଫ୍ୟାମିଲିକେ ସେମାନେ ଇନଭାଇଟ୍ କରିଛନ୍ ବୋଲେ ଆମେ ତାଙ୍କର୍ ଘରକେ ଯାଉଛୁଁ। ଆମେ ଏଇଟା ଅଧା ବାଟେ ହେଇଛୁଁ, ଯେନ୍ଟା କି ଏଇନା ଯେନ୍ ଦିନ ବିହା ହଉଥିଲା ଚର୍ଚ୍ଚ ପାଖେ, ସେ ପାଖାପାଖି। ତାପରେ ପହଞ୍ଚି ଯାଏସୁଁ ବୋଲେ ଖାଇବା ଲାଗି ଦେଇଦେସନ୍। ବାବୁ ଇନ ପାପଡ଼ ଖାଉଛେ ଆର୍ ବାକି ଜିନିଷ୍ ମାନେ ଆମେ ଏଇନା ଦେଖୁଛୁଁ, ଚିକେନ୍ ଭାତ ଆମେ ଖାଇ ବସିଛୁଁ। ସବେ ନେଇକେ ଗୁଟେ ସାଙ୍ଗେ ହିଁ ବସୁନୁ, ସେମାନେ ଆମକୁ ଦେଇଦେଲେ ନିଜେ ନିଜେ କାଢ଼ିକିନା ହିଁ ଖାଅ କହିକରି ଟିକେ, ବୋଲେ ଆମେ ସବେ ଇନେ ବସିକିନା ଖାଉଛୁଁ। ତ ରହୁଛେଁ ଆଜିର ଭିଡ଼ିଓ ଏତିକି, ପୁଣି ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ବାଏ।